ପୁରା ସଲେ ମଦ ପିଉଛନ୍ କେଁ ରେ? ଏ ଭାଇ, ଅନର୍ଥ ହେଇଯାଇଛେ ରେ। ଉଠ, ଉଠ, ଉଠ। ପିଟ ଦେଲା, ପିଟ ରେ, ପିଟ ଦେଲା, ପିଟ ରେ। କେତେ ଦିନ ମଦ ନି ପିଇ ପାରଛି ଜାନିଛୁ? ମୋର୍ କଲଜା ଥରି ଗଲାନ। କେତେ ଦିନ ହେଇଗଲା ମୁଇଁ ମଦ ନି ପିଇବାର। ହେନ୍ତା ବୋଲି ନି କହି ତ କାଁ ସେ ଏନ୍ତା ଡରାଲୁ? ହଏ ବୋ, ଦେବ ନି ଦେବ ବାଲି ବୋଲିକରି ତୁଇ ପିଇ ଦେଇଥିସ। ଆଗୋ, ତୁଇ ମାଘି ଦେଖେଇ ଦେଇଥିବୁ। ହଏ ବୋ, ତମେ ନି ପିଇ ଦେଇଥିସ ବୋଲେ ପିଇ ଦେଇଥିସ। ମୁଇଁ କେତେ, ମୋର୍ ଜୀବନ ଜାନୁଛେ, ମୁଇଁ କେତେ ଦିନ ନି ପିଇବାର। ହେ ପ୍ରଭୁ। ମୁଇଁ ଜାନେ ନି। ବସ୍, ବସ୍, ବସ୍। ଯେ, ହଁ ଯେ, ନା, ଗିଲାସ କାଇଁ ଚାଲୁଛି? ଗିଲାସ ଅଛି। ଧରିଛ? ବନା ରେ, ମୁଇଁ ନି ଦେଖିଛେ ରେ ଗିଲାସ। ମଦ ଅଛି ନି, ମଦ, ମଦ। ମଦ ବି ଅଛି। ମଦ ଅଛି ତ? ମଦ ଜହ କରିଦେବ। ପିଇବୁ ବସ୍। ଏ ଭାଇ, ମତେ ଦେଖ ଫେର୍ ଜହ କରିଦେବ। ମୁଇଁ ନହେଲେ ପଲାମି। ମୁଇଁ କେତେ ଦିନ ହେଲା ମଦ ନି ପିଇବାର, ମୋର ମନ ଜାନିଛି, ଜାନିଛ କେ? ହଉ। ମୁଇଁ ବାଢ଼ମି ଭାଇ, ମୁଇଁ ବାଢ଼ମି, ମୁଇଁ ଜହ କରି ଟିକେ ରଖମି। ଆଗ ମନେ ରଖମି। ମସ୍ତାନକେ ଦେଇ ଦେଇଥିବୁ। ଏ ଭାଇ ଦେଖ, ମୁଇଁ ଜହ କରି ପିଇମି। ହଁ, ତାହା ଜାନିକରି। ସେତ୍କି ବେଲେ ଫେର୍ ମତେ ନି, ହଁ, ତୁଇ ଏତ୍କି ନ ପିଇବୁ। ତୋର୍ ମଦ ହେଲେ ବି ତୁଇ ଏତ୍କି ନ ପିଇବୁ। ଜାନଲୁ ବୋ? ହଁ। ଇ ମଦ ପିଇବାରଟା ନା, ମତେ ଗୁଟେ ଏତେ ଗହକି ଲାଗ୍ସି ଯେ ନିକେଁ, ଶଲା ମାଝିକେ ଛାଡ଼ି କରି ନିକେଁ, ମାଝି ମରୁଥାଉ, ନଦ୍ ଖଣି ପଡ଼ିକି ମରିଗଲେ ବି ନିକେଁ ଟେନସନ୍ ନି, ଚିନ୍ତା ହେବୁ, ମଦ ପିଇବୁ। ମାଝି ମରିଗଲେ ବି I don't care. କଙ୍ଗାଲି ଯେନ୍ କଥାଟା କହିଲୁ ନି ବୋ। ହଁ। ପୁରା ସତ୍ କହିଲୁ ବୋ। ମା ହଁ ବୋ। ଯାହା କହ ଭାଇ ଦରିଦ୍ର, ମଦ ପିଇବାଟା ନିକେଁ ଅଲଗା ମଜା ବୋ। ନେ ବୋ, ଜାନଲୁ? ହଁ। ମୁଇଁ ଯେନ୍ ଟିକେ ନି ପିଇଲି କେଁ, ହଁ। ତମକୁ ନି ଦେଇଛେ ନି କେଁ, ମତେ ଏନ୍ତା ଲାଗଲା ଯେ ନି କେଁ, ମୋର୍ କଲଜା ଯେ ନି କେଁ, ମୋର୍ କଲଜା। ବୁଝଲୁ କି? ତୋର୍ କଲଜା ବି ଜାନସି। ମୋର୍ କଲଜା ବି ଜାନସି, ମୋର୍ କଲଜାର ବି ଏକ୍ସଟ୍ରା ଦିମାଗ ଅଛି। ଜାନଲୁ, ଦରିଦ୍ର? ହଁ। ମଦ ପିଇ ପିଇ କଙ୍ଗାଲି ହେଇଯିମି ପଛେ, ଶଲା ମଦ ପିଆ ନାଇଁ ଛାଡ଼େ ମୁଇଁ। ବୁଝଲୁ? କାଁ କରବା? ମୋର୍ ଛାତି, ମୋର୍ କଲଜା ଏତେ ମଜବୁତ ଅଛେ ବୋଲି ମୁଇଁ, ବୁଝଲୁ କି ନି, ମଦ ପିଇ ପାରମି। ତମରଟା ନାଇଁ ନ ଏତେ, ମୋରଟା ଖାଲି ଅଛି। ବୁଝଲୁ? ଜାନିଛୁ ଭାଇ? ହଁ। ମଦ ପିଇକରି ଘରକେ ଗଲେ ବୋ। ହଁ। ମୋର୍ ମାଝି ଯେତେ ପିଟୁ, ହଁ। ସୋରେ କାନି ପାଏ। ହଁ, ହଁ। ସତେ। ଯା, ଗୁଟେ କଥା ଜାନିଛୁ? କାଣା? ତୋର୍ ମାଝି ଆକ୍ଟିଂ ଜାନିଛେ ବୋ। ସତେ। ମା ହଁ ବୋ। କେନ୍ତା ବୋ? ସେଦିନେ ବୋ, ହେଁ? ଯେନ୍ ଦୁଲଦାଲ, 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 ଦୁଲଦାଲ ଆବାଜ ହଉଥିଲା। କାଁଟା ହେଟା? କାଣା କହେବା, କାଣା ଚଉଛୁ? ତୁଇ ମାର୍ ଖାଉଥିଲୁ କି ନି? ମାର୍ ଖାଉଥିଲା? ହଏ, ମାର୍ ଖାଉଥିଲା ଇ। ହେ ଭାଇ, ଏ ଯେନ୍ ଆକ୍ଟିଂ କଥା କହିଲୁ ନି, ହଁ। ସତ୍ କଥା। ହଁ, ହଁ। ମୋର୍ ମାଝି, ମାଝି ନୁହେଁ, ଗୁଟେ ଭାଇରସ୍। ଭାଇରସ୍ କେନ୍ତା ବୋଲଛୁ ବୋ? ଭାଇରସ୍ ନେ ସେ ଆର୍ କାଣା ସେ ବୋ ଭାଇ? କେନ୍ତା ବୋ, କେନ୍ତା? ତାର୍ ଢୁଡି କରି ଯେନ୍ ପିଟସି ମତେ ନି। ହଁ। ହେ, ସହି ନି ପାରୁ କି ପଲେଇ ନି ପାରୁ। ହଁ, ହଁ। ଇ ଗାଁ ବାଲେ ଯେ ମତେ ନିନ୍ଦା ଦଉ। ହଁ। କାଁ ରେ, ଦେଖେଇ ଦେମି ନା ବସି ଗାଏ। ଏ ଭାଇ, କାଣା ଦେଖା ଦେଇ? ଦେଖମା, ଦେଖମା। କାଣା, କାଣା, ଦେଖ, ଦେଖ। ଦେଖା। ବୁଆ, କାଣା ରେ ଖାଇଛୁ ରେ ରଜା ରେ? ବାଃ। ଧନ୍ୟ, ତୁଇ ମଦର ବଲେ ବୋଲି ସହିଛୁ ରେ ଭାଇ। ମୁଇଁ ଏନେ ମୋଟା କୁକୁର କଇଯା। କେନ୍ ବେରଗା। ବୁଝଲୁ କି ନି? ମୁଇଁ ବି। ତୁଇ ବି? ହଁ। ଅଲଗା ଲୋକ୍ ନେ ନି ଠନ। ତୁଇ କେନ୍ତା ଠଏରୁଛୁ ଯେ ବଡ଼ଘର। ଅଲଗା ଲୋକ୍ ହେଲେ ତ ତାର୍ ଜୀବନ ଭୁଲି କରି, ମୂର୍ଛି କରି କେତେ କାଣା କରିଦେତାନ। ତୋରଟା ହାତୀ କଲଜା। ଏ, ନାଇଁ, ନାଇଁ। ଇଟା ହାତୀ କଲଜା, ହାତୀ ଠଏରି। ମା। ମା। କି ବୋଲେ? ଏ ନା ବୋ, ସତ କଥା କହ। ବାନ୍ଧୁରା ପିଟସି କି ବାଡ଼ିରେ ପିଟସି? ମେଢା। ବାଡ଼ିରେ ପିଟସି। ରଖିଛେ ବୋ, ମେଢା ରଖିଛେ ଲଡ଼କିଟା ଗୁଟେ। ଲୁକେଇକିରି। ଟାଟକନା ଜାନଥିସି। ଏ ଦିନେ ଦେଖିଥିଲି, ମୁଇଁ ଭାବିଲି ଟାଟ ଖୁତା ଦେସନ୍ ବୋଲି। ଶଳା ତତେ ତାରୁଛେ ରେ। ଧରିଥିଲି ମୁଇଁ ଏଟା। ହଁ, ହଁ। ମୁଇଁ ପହେଲା ପହେଲା ଦେଖିନି, ଚୋର୍ ଚୋର୍ ଆଇଲେ ପିଟବା ବୋଲୁଛେ। ହଁ। ଦେଖଲା ବେଲେ ମତେ ଚୋର୍। ମୁଇଁ ଯେ ନେଇ ଯାଇଥିଲି ଶୁକ୍ରବାର ଦିନେ। ହଁ। ଯେ ଯାଇଥିଲି ଯେ ଦେଖେନି ଯେ ଭାଇ, ବୁଆ ମୋର୍ ବୋହୁ ଏଡ଼େଟା ରଖିଛେନ୍, ଏଟା ଟାଟ ଖୁତା ଦେବି। ଯେ ମୁଇଁ ଏତ୍କି ଯେ ଜାନିଛେ କାଁ, ମୁଇଁ ଥୁଡ଼େ ଏଇଟା ପିଟବା ଲାଗି ରଖିଛେ ବୋଲି। ହଁ। ଏ, ତୁଡ଼େ ମାର୍ ଖାଉଛୁ କାଁ ରେ ଭାଇ, ଡାକ୍ତର ରେ। ଲାଲ ହେଇଯାଇଛି। ଏ, ଏ, ମୋର୍ ସାଙ୍ଗେ ଯିବୁ, ହସ୍ପିଟାଲ ଯିବୁ। ସେ ଚିହ୍ନେ ତାର ଦେସି କାଁ ବୋ? ଯେ ଲଢ଼ି ବି ନି ପାରୁ। କି ପଲେଇ ଆସି, ପଲେଇ ହେଲେ ଆର୍ ତୁଇ ମୋର୍ ନିଜେ ନିୟମ ମିଟିଂ କରତା। ହଁ, ହଁ। ଏଠି ବସା ମାର। ଯେ, ମଦ ନି ପିଉଁ, ମଦ, ମଦ। ଚଏସ୍ କରବ କାଁ, ଚଏସ୍ କର। କର୍ମ କରୁଛ। ନାଇଁ, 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 ମଶାନ ବି। କର୍ମ କରୁଛ। ଟୁଣାବା ରେ, ମଶାନ ଜାଗା ଟୁଣାବା ବି। କେତେ ଏଇଟା? ଟଟି ନାଇଁ ଭିଜେନ। ହଁ ଯେ, କାଁ ହେଲା? ନିଶା ତ ଲାଗୁନି। ଚେସ୍ କର ରେ। ଏଇ, ପକେଇଦେବୁ, ମତେ ଦେ, ପକେଇଦେବୁ। ନା, କୁରକୁରି ନି ଆନି, କୁରକୁରି। ଇଟା ତ ଦେଇଥିଲି ଗୋ ପଇସା ଆନବୁ ବୋଲି। ଏ, କାଇଁ ଯେ ପଇସା ପତର ନାଇଁ ଦରବାର। ମୁଇଁ ଆନିଥିସି ଯେ ମନେ ଭାଙ୍ଗ ଘିନବାର୍ ଲାଗି ପଇସା ନାଇଁ। କୁରକୁରି କାଣା ଖାଇମି? ଜାନଲୁ? ଥିନି ପଇସା, ଆଜି ସବୁ ହାତ ପଡ଼ିଗଲା। 500 ଟଙ୍କା। ମନେ ଦେଖ। ଦେଖ, ଦେଖ, ଦେଖ। ରଖିଥିବା ରେ, ଗଅଁତିଆ ଲୋକ୍। କଣା ପକେଇ ଦେ ରଜା। କଣା ପକେଇ, ପକେଇ ନାଇଁ ପକାଲି। ଏ ଜାନ। ହଁ ରେ। ଖୁଲି। A few moments later. ଏ ରେ। ଏ ମଦ ପଛେ ପେକ୍ ବନା ରେ। କାଇଁ ପାଇଲୁ ମଦ? ଏ ଦରିଦ୍ର। ମଦ ଟିକେ ବନେଇ କର। ମଦ? ପଇସା ମୁଇଁ କେନ୍ ଧରିବି? ଆରେ ତୁଇ ଏତେ ଦରିଦ୍ର ଗୁଡ଼େ ଜାଗାରେ। ଶଳା, ତୁଇ ଯେ ଆମନୁ ମାଗିକରି ମଦ ପିଉଛୁ, ଆର୍ ଆମକେ କହୁଛୁ ଦରିଦ୍ର ଗୁଡ଼େ ଯେ ବୋଲି, ହାଁ? No, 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 no. ଧରେ। ଏ ଭିକାରୀ, କିନା ଝୁମୁରୁଛୁ? ନି ଝୁମୁରି ବାର। ଇଟା ଏନ୍ତା ନିଶା ଲାଗୁଛେ, ଆମକେ ନି ଲାଗୁଛେ ଆରୁ। ଏ, ଯା, ମଦ ଘିନି ଯା। ଏ, ଅଛେ କାଟି ଝାରି ଲାଗୁଛି। ଗୁଟେ କାମ ଦେଖ, ଗାମଛା ନେ, ଏନ୍ତା କରବୁ, ଏନ୍ତା କରବୁ, ଏନ୍ତା, ଏନ୍ତା, ଏନ୍ତା କରବୁ, ଆର୍ ନି, କରିକି ଆନବୁ। ଯା। ଗମଛା ନାଇଁ ଆଏବା କାଁ ବୋ? ହଁ, ଯା, ତୁଇ ଆନବୁ, ଯା, ଯା, ଦେବା ନା। ଜାନଲୁ ଭାଇ ଦରିଦ୍ର? ହଁ। କାଲି ରାତି କାଁ ବୋ, ମୋର୍ ବୁଆ ମାଛ ମାରି ଯାଇଥିଲୁ ନଦୀ। ଯେ କେନ୍ତା ହେଲା ଜାନଛୁ? ଠିକ୍ ମଶାରୀକେ ଲାଇଟ୍ ମାରି ଦେଇଛେ କି ନି? ଝପ୍ ଝପ୍ ଟା, ଝପ୍ ଝପ୍ ଟା, ଝପ୍ ଝପ୍ ଟା। ଯୁଗରେ ହେଇଥିଲେ ମଶାରୀ। ହଁ? କାଁ ମାଛ ବୋଲଛୁ ନା, କିରା? ମୁଖ୍ୟ କଥା କାଁ ଜାନଛୁ? ମାଛ ନି। ମାଛ ମାରି। ଏ ମଦ ପିଇଦେମି ରେ, ପିଇଦେମି ରେ, ହଗି ଦେଲେ ହଗି ତ ଦେମି। ଏ ମଦ ପିଇଦେମି ରେ, ପିଇଦେମି ରେ, ହଗି ଦେଲେ ହଗି ତ ଦେମି। ଏ ଚାଖନା ଖାଇଦେମି ରେ, ଖାଇଦେମି ରେ, ପାଡ଼ି ଦେଲେ ପାଡ଼ି ତ ଦେମି। ଏ ବୁଆ ଗୋ ବୁଆ। ଏ ଚାଖନା ଖାଇଦେମି ରେ, ଖାଇଦେମି ରେ, ପାଡ଼ି ଦେଲେ ପାଡ଼ି ତ ଦେମି। ବିୟର ପିଇଦେମି ରେ, ପିଇଦେମି ରେ, ମୁତି ଦେଲେ ମୁତି ତ ଦେମି। ମୁକେ ଦେଇଦେମି ରେ, ଦେଇଦେମି ରେ, କାଟି ଦେଲେ ମୁତୁଥି ବୁତି। କେନା ମୁତବୁ ରେ ମଦୁଆ ଶଲା? ଗୀତ୍ ଗାଉଛେଁ ଗୋ ଦାଦା। ଭଲେ କହିଲୁ ରେ ଭାଇ, ମୁଇଁ ଯେ କାଟବାର। କେତେଟା ନେବୁ ବୋ? ତିନିଟା ନେବି ବୋ। ହଁ, ଆନି ଦଉଛେଁ ବୋ। ଆର୍ ଯୁଡ଼ି। ତୋର କେନ ଔକାତ ଅଛେ ରେ ଭିକାରୀ ଶଲା, ତିନିଟା ନେବୁ? ଦେଖବୁ, ଦେଖବୁ, ଦେଖବୁ। ଦେଖାବୁ, ଦେଖା ତ। ଦେଖଉଛେଁ ରହ ବେ। ଏ ଦେଖ। ଆନି ଦଉଛେଁ। ପଇସା ନି ଦଉନ କାଁ ବୋ? କେନ୍ତା ନେବୁ ପୁଣି? ଆରେ, ଆରେ, ଆନଲା, ଆନଲା ରେ, ମୋର୍ ରଜା ଆନଲା ରେ, ବ, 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 ବ। ଏ, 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 ଏ। ବ, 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 ବ। କେତେଟା ଆନଲୁ, କେତେଟା ଦେଇଥିଲୁ? 40 ଟଙ୍କା। କେତେଟା ଦେଇଛେ ରେ? ହ୍ୟାଲୋ ଗୋ, ମହେନ୍ଦ୍ର, ମତେ ଆଜି କାଟି ଦେଇଥିଲେ ତ। ତନେ କିଏ ଲାଗୁଥିଲା ରେ? ଚାଲ୍ ତ ଚାଲ୍, ତାର୍ ଡେବ୍ରି ଗୁଡ଼େ ମୁତମି ଗାଏ। ହେବ, ସେ କଥା ଛାଡ଼, ମଦ ଭାଟି ବାଲାର କଥା ଛାଡ଼, ହେଲା। ଇଟା ମଦ ଟିକେ ପିଇଥିତା ଯେ, ହଁ, ହ୍ୟାଲୋ। କେନ ଅଛୁ ରେ ଗାଡ଼ସୁଆ? ଏଟା ମାର୍କେଟ, ମାର୍କେଟ ଆଇଛେ, ମାର୍କେଟ। ଏ ଆଲୁ ବାଇଗଣ କେଜି 10, କେଜି 10, ଆଲୁ ବାଇଗଣ କେଜି 10, ଲାଗଲା 10। ଟମାଟର କେଜି ଭାଇ। ଟମାଟର କେଜି 10, ଲାଗଲା ରେ ଭାଇ। 20, 20। ହଁ, କୁନ୍ଦ୍ରୁ ପାଏ। ବଜାର ଅଛେ ନି ସୁପର। 10, ଏ ଦେ ଲାଗଲା 20। ହଁ, ଏ ଭାଇ, ଟିକେ ତୁମ କର ତ ଟିକେ। ଏ ଭାଇ, ଲାଗଲା 20 ଦେ, ବାଇଗଣ କେଜି। ହଁ, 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 ଯାଉଛେ, ଯାଉଛେ। ବାଇଗଣ କେଜି। ହଉ, ହଉ, ରଖୁଛେଁ, ଆଁ? ନି ବନ୍ଦ ହେବା, ରଡ଼ୁଛେଁ। ଏ ଭାଇ, ମୁଇଁ ଥରି ନି ପାରବାର୍, ଇ ମଦ କେ ପିଇମି। ପିଇମା? A few moments later. ଜାନଲୁ ବୋ ଭିକାରୀ ଆରୁ ଦରିଦ୍ର। ଇଆଡ଼େ, ଇଆଡ଼େ। ତମେ ଦୁହେଁ ନି କେଁ, ମୋର୍ ପୁରା ନି କେଁ ନିଜର୍ ଭାଇ ଭଲିଆ ଲାଗ୍ସ ବୋ। ହଁ, ହଁ। ଯାହା କହିଲୁ, ସତ୍ କହିଲୁ। ହଁ, ଆର୍ ଗୁଟେ କଥା ଜାନିଛ? କାଣା? ଶୁନ, ଶୁନ, ଶୁନ। ହେ ରାମ ଲକ୍ଷ୍ମଣ ଲେଖେନ୍ ଯୁଡ଼ି, ତୁଇ ମାଚିସ୍ ହେଲେ ମୁଇଁ ତୋର୍ ବିଡ଼ି। ହେ ରାମ ଲକ୍ଷ୍ମଣ ଲେଖେନ୍ ଯୁଡ଼ି, ତୁଇ ମାଚିସ୍ ହେଲେ ମୁଇଁ ତୋର୍ ବିଡ଼ି। ଆରେ ଏକଲା ଏକଲା ଯଦି ମଦ ପିଇବ, ଆରେ ଛିଡ଼େଇ ଦେମି ଦୁହେ କେ ବାଡ଼ି। ଏ ଆମ୍ ଚୁରାମା ଇ ବାରି, ଆରେ ଆମ୍ ଚୁରାମା ଇ ବାରି। ଓ ଟଣ୍ଟି କେ ଦେମି ମୁଇଁ ଘାରି। ନା ବୋ। ଆଁ? ଏଇ ଯେ ଆମ୍ ଚୁରାବାର କଥାଟା କହିଲୁ। ହଁ। ମଦ ଚୁରେଇ ଦେଲେ କେନ୍ତା ହେବା ବୋ? ଏ ଭାଇ, ସଲିଡ ଆଇଡିଆ। ପୁରା ଏକ ନମ୍ବର କଥାଟେ କହିଲା। ଠିକ୍ ହେ। ନା ପରେ ଭିକାରୀ ବୋ। ଭିକାରୀ ମାନଙ୍କର ମହା ମୁଡ଼ିଆ ବୁଦ୍ଧି ଅଛେ ବୋ। ଏ ନା ବି। ହଁ। କେନ୍ ଘିଞ୍ଜି ଦେଲେ କେନ୍ ଭାଟି? ଭାଟି ମୁଇଁ ନି ଦେଖି କେଁ, ଆମେ ଯିମା ଖାଲି। ଯିମା ତ? ହଁ। ଯେ, ଦେଖିଛୁ ତ, ଦେଖିଛୁ ତ? ଯେ, ଶୁନ୍, କେନ୍ ରଖୁନ୍, କେନ୍ ରଖୁନ୍ ମଦ? ମୁଇଁ ଦେଖିଛେଁ ବୋ, ଢୁକିଥିଲି ପରେ ଭିତରକୁ। ମା, ହଁ। ଏଇ, କୁରିଆ, କୁରିଆ ଗୁଟେ ଅଛି। କୁରିଆରେ? ହେଲା। ଯோ, ଯோ, ହେନ୍ତା ଚାଲ। ଚାଲ। ବାବୁ ଘେସୁରୁ। ହଁ। କାଣା ଗୁଟେ ଦେଖ ତ ବୋ, ଖୁଡ଼ଖାଡ଼ କରୁଛେ। ରହ, ରହ, ଦେଖୁଛେଁ। ଦେଖ ତ ଦେଖ। କାଁ କରୁଛ ବୋ ଇନା? କାଁ କରୁଛ ବୋ ଇନା? ନାଇଁ, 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 କିଛି ନାଇଁ, ଇଟା ଗଣୁଛୁ। କାଣା ଗଣୁଛ ବୋ ଇନା? ପାଉଚ୍ ଗଣୁଛ ଇନା? ଆରେ, କାଣା କରୁଛ ବୋ ଇନା? ହାଁ? କି ହୋ ରେ?